ଆମ ସଂସ୍କୃତି, ଆମର ଟେକ। ମୁଁ ଶ୍ରୀ ସର୍ବମାନ୍ୟ ଅତିଥିମାନଙ୍କୁ ଅନୁରୋଧ କରୁଛି, ମା ସମଲେଶ୍ୱରୀଙ୍କ ଆଶୀର୍ବାଦ ନେବା। ଶ୍ରୀଯୁକ୍ତ ସମୀର ରଞ୍ଜନ ନାଥ ସାର୍, ଶ୍ରୀଯୁକ୍ତ ଗୋପବନ୍ଧୁ ପୃଷ୍ଟି ସାର୍, ଶ୍ରୀଯୁକ୍ତ ସନାତନ। ଆଜି ଯେ ଆମରି କାର୍ଯ୍ୟକ୍ରମରେ ଆଲୋଚକ ଭାବରେ ଯେଉଁମାନେ ଅଛନ୍ତି, ସେମାନଙ୍କ ମଧ୍ୟରୁ ପ୍ରଥମେ ମୁଁ ଆମନ୍ତ୍ରିତ କରୁଛି ମଞ୍ଚକୁ। ତାପରେ ଆଜି ଯେ କଲେଜର ଆମର ଆଲୋଚନା ଚକ୍ରରେ ସେ ଇଏ ଉପଢୌକନଟି ପ୍ରଦାନ କରିବେ। ତାର ସାଙ୍ଗେ ସାଙ୍ଗେ ଶାନ୍ତନୁ କୁମାର ବଡ଼ପଣ୍ଡା ହୀରାକୁଦ ମହୋତ୍ସବର ଉପଢୌକନ ଦେବେ। ତାରପରେ ପରେ ବାଲକୃଷ୍ଣ ବିଶ୍ୱାଳ, କେନ୍ଦ୍ର ମକର ଯାତ୍ରାର, ତାଙ୍କୁ ବି ମୁଇଁ ଆମନ୍ତ୍ରିତ କରୁଛେଁ ମଞ୍ଚକେ। ତାଙ୍କୁ ଉପଢୌକନ ମୋମେଣ୍ଟୋ ଦେଇ ସ୍ୱାଗତ କରିବେ। ଉପଢୌକନ ଦେବାର ଲାଗି ମୁଇଁ ଅମିତ ଭାଇକେ ଅନୁରୋଧ କରୁଛେଁ। ଅମିତ ଭାଇକୁ ଅନୁରୋଧ କରୁଛି, ସ୍ଥାୟୀ କମିଟି ପୂର୍ବତନ ଉପସଭାପତି ନଏଡା, ତାଙ୍କୁ ବି ଆଜି କାର୍ଯ୍ୟକ୍ରମରେ ଏହି ମଞ୍ଚ ଉପରେ ଆମନ୍ତ୍ରିତ କରୁଛେଁ। ତାଙ୍କୁ ଆମର ସଭାପତି ରାଜୀବ କୁମାର ମିଶ୍ର ଉପଢୌକନ ଦେଇ ସ୍ୱାଗତ କରିବେ। ପରମାନପୁର ଧନୁଯାତ୍ରାର ଯେ କଂସ ମହାରାଜ, ବର୍ତ୍ତମାନ ଯେ କଂସ ମହାରାଜ ଅଧିଷ୍ଠିତ, ତାଙ୍କୁ ବି ଆଜି ଆମର ମଞ୍ଚ ଆମନ୍ତ୍ରିତ କରୁଛେଁ। ତାଙ୍କୁ ବି ରାଜୀବ କୁମାର ମିଶ୍ର ଉପଢୌକନ ଦେଇ ସ୍ୱାଗତ କରିବେ। ତାଙ୍କୁ ବି ଆଜି ସ୍ୱାଗତ କରି ମଞ୍ଚ ତାଙ୍କୁ ଆମନ୍ତ୍ରିତ କରୁଛେଁ। ତାଙ୍କୁ ଆମର ସମୀକ୍ଷା ପଣ୍ଡା, ତାଙ୍କୁ ମଞ୍ଚ ଉପରକେ ଆମନ୍ତ୍ରିତ କରୁଛେଁ। ତାଙ୍କୁ ସେ ମନୋରମା ଦେବୀ, ସେ ତାଙ୍କୁ ଉପଢୌକନ ଏବଂ ମୋମେଣ୍ଟୋ ଦେଇ ସ୍ୱାଗତ କରିବେ। ପଣ୍ଡା ଆଜ୍ଞାଙ୍କୁ ଉପଢୌକନ ମୋମେଣ୍ଟୋ ଦେଇ ସ୍ୱାଗତ କରିବେ। ଆମର ସଂଗଠନ ବି ବହୁତ ଗର୍ବିତ ଆଉ ଧନ୍ୟ ମନେ କରୁଛେ ଯେ ଆଜି ଏନ୍ତା ମହାରଥୀମାନଙ୍କୁ, ଯେ କି କଂସ ମହାରାଜକେ ବି ଆଜି ଆମର ଷ୍ଟେଜରେ ଆମେ ପାଇଛୁ। ତ ଆମେ ବହୁତ ମାନେ ଏନ୍ତା ଏନ୍ତା ପର୍ସନମାନଙ୍କୁ ପାଇଛୁ ଯେନ୍ଥିରେ ଆମେ ବହୁତ ଗର୍ବିତ। ଆଉ ମୁଇଁ ତ ବହୁତ ଗର୍ବ ଅନୁଭବ କରୁଛେ ନିଜେ। ତା ସାଙ୍ଗେ ସାଙ୍ଗେ ଆମର ରେଙ୍ଗାଲି ମହୋତ୍ସବ ପରିବାର ବି ଗର୍ବ ଅନୁଭବ କରବା। ଆମେ କେନ୍ସି କାମଟା କରତା ବେଲେ ତାର ପହେଲା ଆମର ଇଷ୍ଟ ଦେବୀ ମା ସମଲେଇକେ ଦୀପଟେ ଜାଲସାଁ କି ମୁଡ଼ିଆଟେ ମାରସାଁ କି ମନେ ପକାସାଁ। ଇଟା ବି ଗୁଟେ ଆମର ସଂସ୍କୃତି ଏ। ଇଟାକେ ବି ଆମେ ଅନୁଷ୍ଠାନ ଆଡ଼ୁ ଚାଲିଛେ, ଆଗକେ ବି ଚାଲବା। ଆଉ ଇନ୍ତା କାର୍ଯ୍ୟକ୍ରମ ମାନେ ଆମର ଅନୁଷ୍ଠାନ ଇଟା 9 ନମ୍ବର ବର୍ଷ ଆରମ୍ଭ କରୁଛେ। ଇଟା ଅଲରେଡ଼ି 8 ବରଷ ହେଲାନ। ଅନୁଷ୍ଠାନ 2010ରୁ ଆରମ୍ଭ ହେଇଛେ, କିନ୍ତୁ ଇଟା କେନ୍ ବର୍ଷ ଗ୍ୟାପ୍ ହେଇକରି ଆମର 2026ରେ 9 ନମ୍ବର ଥର କରୁଛୁ, କରୋନା ଲାଗି 2 ବର୍ଷ ନାଇଁ କରି। ସେନ୍ତା ଆମର ଇ ମହୋତ୍ସବଟା ପହେଲା ଦୁଇ ଦିନିଆ ନାଇଁ ହଉଛେ। ପହେଲା ଆମେ ସନ୍ଧ୍ୟାରେ 2 ଘଣ୍ଟା କରୁଥିଲୁ, ନେହେରୁ ଯୁବ କେନ୍ଦ୍ର, ସ୍ୱାଧୀନ ଏକତା ସଂଗଠନ ମିଶିକରି 2 ଘଣ୍ଟିଆ ପ୍ରୋଗ୍ରାମ ହେଲା। ସେଟା ଧୀରେ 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 ରେଙ୍ଗାଲି ଲୋକ୍ ଜଡ଼ିତ ହେଲେ, ଆଖର ପାଖର ସମସ୍ତେ ଜଡ଼ିତ ହେଲେ। ସେନ୍ତା ଗୁଟେ ଯେ 2 ଘଣ୍ଟା ପ୍ରୋଗ୍ରାମଟା ଗୁଟେ ଦିନ ହେଲା, ଗୁଟେ ଦିନନୁ 2 ଦିନିଆ ହେଲା। 2 ଦିନିଆ ହେଲା ପରେ ଇଟା 4 ନମ୍ବର ବରଷ ହଉଛେ, ଆମେ ଆଲୋଚନା ଚକ୍ର ଆରମ୍ଭ କରିଛୁ। ଯେନ୍ ଆଲୋଚନା ଚକ୍ର ଆରମ୍ଭ କରବାର ମୁଖ୍ୟ ଯାର ପ୍ରସ୍ତାବ ଥିଲା, ଯେ ଆଲୋଚନା ଚକ୍ରର ସମ୍ପୂର୍ଣ୍ଣ ଦାୟିତ୍ୱ ନଉଛନ୍, ଇଟା ତାଙ୍କର ଅବଦାନ ହଉଛେ, ଯେନ୍ତା ଆମର ଅଜୟ ସାର୍। ଅଜୟ ସାର୍ ଆମର ସୂରଜମୋହନ କଲେଜର ଅଧ୍ୟାପକ ଅଛନ୍। ତାର ସାଙ୍ଗେ ଇଏ ମାସେ ହେଲାନ ସନ୍ଧ୍ୟାରେ ଗାଁ ଗାଁ ଯାଇକରି ଠେବରା ଯାଇଛନ୍ ସବକୁ। ଆର୍ ଯେତ୍କି ଲୋକକୁ ମଚାନେ ବସିଛନ୍, ତାଙ୍କର ପର୍ସନାଲି ଭେଟ ହେଇକରି ସେ ଯୋଗାଯୋଗ କରୁଛନ୍। ତାଙ୍କର ଇନ୍ତା ମା ସମଲେଇ ଆଶୀର୍ବାଦରେ ଇନ୍ତା ଜଣେ ଜଣଙ୍କର ଲାଗି ଗୁଟେ ଗୁଟେ ଅନୁଷ୍ଠାନର ପରିଚୟ ବଦଲି ଯାଉଛେ। ସେନ୍ତା ଆମର ହରିହର ନାଥ ଆଜ୍ଞା, ହରିହର ନାଥ ଆଜ୍ଞା ଆମର ଅନୁଷ୍ଠାନ ଆରମ୍ଭ ହେଲା ଦିନୁ ଉପଦେଷ୍ଟା କମିଟିରେ ଅଛନ୍। ସେ ତାକୁ ଆମେ 2 ଦିନ 3 ଦିନ ଫୋନରେ ବି କଥା ଲାଗ୍ସୁଁ। ଆମେ ଶାରୀରିକ ହିସାବେ ଆମେ ଯଦି ଡେଲି ଭେଟ ନାଇଁ ପଡ଼ବା, ଆମେ ଡେଲି ଆଲୋଚନା କରୁଛୁ ଯେ ଏରିଆର ଲାଗି ହଉ କି କାଣା କେନ୍ସି କେନ୍ସି ପ୍ରୋଗ୍ରାମ କରବାର୍ ଲାଗି। ସେ ସବୁବେଲେ କହୁଥିଲେ ଯେ ସବୁ ଦହ ରେଙ୍ଗାଲିଥି କରସ, ଗୁଟେ ଦୁଇଟା ଆମର ଆଡ଼େ ନାଇଁ କରତ କେଁ ବୋଲିକରି। ଇଟା ତାଙ୍କର ବହୁତ ଦିନ ଆମକୁ କହନ୍ ଆଲୋଚନା କଲା ବେଲେ, ଆଉ ଆଜ୍ ଇଟା ହେବାର୍ ଲାଗି ତାଙ୍କର ଶ୍ରେୟ ବହୁତ ଅଛି। ନାଥ ଆଜ୍ଞାଙ୍କୁ ମୋର୍ ପ୍ରଣାମ ହେ। ଆଜକେ ତାଙ୍କର ମା ସମଲେଇ ଆଶୀର୍ବାଦରେ ତାଙ୍କର ଧନ୍ୟବାଦ ଥାଉ। ଆଜକେ ବି ଇଟା ଅଞ୍ଚଳ ଲାଗି ଆଉ ଇନେ ଥାଇକରି ବି ସେ ଆମର ଇନର ଗୁଟେ ପ୍ରୋବ୍ଲେମ ଥିଲା କରୋନା ଟାଇମରେ, ଯେନ୍ଟା କି ହାଇଦ୍ରାବାଦରୁ ବି ଗୁଟେ ଝିଅକେ ଅନା ହେଇଥିଲା। ସେଥି ବି ଆମକୁ ଗୁଞ୍ଚି ମୂଷାର ରୋଲଟେ ଆମେ ବି ଦେଇଥିଲେ, ଆମେ କରିଥିଲୁ। ଆଜ୍ଞା ରେଙ୍ଗଲିରୁ ଥାଇକରି ଓଡ଼ିଶା କାଣା ଓଡ଼ିଶା ବାହାରେ ବି ଯେନ୍ସି ସୁବିଧା ଅସୁବିଧା ହଉଛେ, ସମସ୍ୟା ହଉଛେ, ଅଞ୍ଚଳର କାମ କରୁଛନ୍। ଲୟଡା ମୃତ୍ତିକା ସାହୁ ମହାବିଦ୍ୟାଳୟ ଯେନ୍ତା କଲେଜ, ସେଦିନ ଆମର ଶତପଥୀ ସାର୍ ପ୍ରିନ୍ସିପାଲ ସାର୍ ଥିଲେ। ଆଜି ସାର୍ ଯେନ୍ତା ପୁରା କଲେଜର ଟିମ୍ ଯଦି ଆମକୁ ସହଯୋଗ ନାଇଁ କରିଥିଲେ, ଆମେ ଏତେ ସୁବିଧାରେ ସୁରୁଖୁରୁରେ ଗୁଟେ କାର୍ଯ୍ୟକ୍ରମ କରବାର୍ ଲାଗି ଆମେ ଚିନ୍ତା ନାଇଁ କରିପାରିଥିଲେ। ସେଥିର୍ଲାଗି କଲେଜ ଅଧ୍ୟକ୍ଷ ସାଙ୍ଗେ ସବୁ ଅଲ୍ ଷ୍ଟାଫ୍କେ ବି ସ୍ୱାଗତ ଓ ଅଭିନନ୍ଦନ, ତାଙ୍କର ସହଯୋଗ ଆଗକେ ବି ରହୁଛେ। ଆଉ ତାର୍ ପାଖେ ଯେନ୍ତା ଅଛନ୍ ଆମର ଶାନ୍ତନୁ ବଡ଼ପଣ୍ଡା ଆଜ୍ଞା, ସେ ହୀରାକୁଦ ମହୋତ୍ସବର ସମ୍ପାଦକ। ଆଜି ଯଦି ଆମକୁ ଏଇ ମହୋତ୍ସବ ମାନଙ୍କୁ ଯୁଡ଼ିଛନ୍, ସେଟା ତାଙ୍କର ଅବଦାନ। ଆଜିକା ଆମର ରେଢ଼ାଖୋଲ ମହୋତ୍ସବରେ ହେବାର କଥା, ନାଇଁ ଆସି ପାରିଲେ, ତାଙ୍କର କିଛି ଅସୁବିଧା ଲାଗି। ହେନ୍ତା ଆମର ପଶ୍ଚିମ ଓଡ଼ିଶାରେ ଯେତ୍କି ଆଞ୍ଚଲିକ ମହୋତ୍ସବ ମାନେ ହଉଛେ, ସେ ମହୋତ୍ସବ ମାନଙ୍କୁ ଗୁଟେ ମଚାନେ ଠିଆ କରି କରି ସବକୁ ମିଶାବାର ଲୋକଟା ହଉଛନ୍ ଶାନ୍ତନୁ ବଡ଼ପଣ୍ଡା। ତାଙ୍କୁ ମା ସରସ୍ୱତୀ ସେନ୍ତା ତାଙ୍କର ବସଲେ, ଆଗକେ ବି କେନ୍ତା ସେ ଯୋଜନା ବନେଇଛନ୍ ବହୁତ କିଛି, ଯେ ମହୋତ୍ସବ ମାନେ କେନ୍ତା ଡେଭଲପ ହେଇପାରବା, ଭଲ୍ କରି କର୍ମା, ତାଙ୍କୁ ଏନ୍ତା କରୁଛନ୍। ତାର୍ ସାଙ୍ଗେ ଅଛନ୍ ଆମର ଠେବରା। ଠେବରା ଗାଁରେ ଗୁଟେ ସ୍ୱତନ୍ତ୍ର ପରିଚୟ ଅଛି ଯେ ମକର ଯାତ୍ରା। ଗାଁର ଯଦି ଆମେ ଯେନ୍ତା କେନା ଦଶହରା ଥି ଯେନ୍ତା ବଏଲ୍ ଥି ଝି ମାନେ ଆଏସନ୍, ସେନ୍ତା ଠେବରାରେ ଆଏସନ୍। ଠେବରା ମହୋତ୍ସବର ବାଲକୃଷ୍ଣ ବିଶ୍ୱାଳ ଆଜ୍ଞାକୁ ବି ବହୁତ ବହୁତ ଧନ୍ୟବାଦ ଯେ ସେ ଆମକୁ ଟାଇମ ଦେଲେ। ଆଗକେ ଠେବରା ଯାତ୍ରାର କେନ୍ତା ପରିଚୟ, ତାର ଉପରେ ବି ସେ ଆମକୁ ସମୀକ୍ଷକ କରବେ। ଆମର ଲୟଡା ବଏଲ୍ ଯାତ୍ରା, ବଏଲ୍ ଯାତ୍ରା ବୋଇଲେ ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ଗୁଟେ ପରିଚିତ ହେ ଲୟଡା। ସେନ ଆମର ଯେନ୍ ଆଇଛନ୍ ଆଜ୍ଞା, ଆମର ତାଙ୍କର ଦିଗ୍ଦର୍ଶନ ସବୁଦିନ ରହୁଛେ। ଗୋପବନ୍ଧୁ ପୃଷ୍ଟି ଆଜ୍ଞା, ତାଙ୍କୁ ବି ସ୍ୱାଗତ ଆଉ ଅଭିନନ୍ଦନ। ତାର ସାଙ୍ଗେ ଆମେ କଳା ସଂସ୍କୃତିରେ ଅଛନ୍, ରୋଲ କରୁଛନ୍, ସେନ୍ତା ଆମେ ପାଇଛୁ। ଆଜକେ ଆମେ ଯେ କଂସ ଭୂମିକାରେ ପାର୍ଟ କରୁଛନ୍, ସେ କଳାକାର ବି ଅର୍ଗାନାଇଜର ବି। ପରମାନପୁରର କଂସ ମହାରାଜ, ଧନ୍ୟବାଦ, ସେ ଆସିକି ଆମର ଅନୁଷ୍ଠାନକେ ଆଉ ଟିକେ ସବକୁ ଉତ୍ସାହ କଲେ। ଆଉ ଜଣଙ୍କର ତ ମୁଇଁ ପରିଚୟ ନାଇଁ କଲେ ବି ଚଲବା, ଡକ୍ଟର ସପନ ମିଶ୍ର, ବଡ଼ ଭାଇ। ସେ ଯେତେବେଲେ ବି କହେଲେ ସାଂସ୍କୃତିକ ଆନ୍ଦୋଳନ ଚାଲିଛେ, ଆଇଆଇଏମ୍ ଯଦି ସମ୍ବଲପୁର ହେଇଛେ ବି ତାଙ୍କର ଆନ୍ଦୋଳନ ହେ। ଆଉ ଇନ୍ତା ଆନ୍ଦୋଳନ ତାଙ୍କର ତ ମୁଇଁ ଲିଷ୍ଟ ମତେ ନାଇଁ ପାରେ, ଦାଦା ସମସ୍ତେ ସବୁ ଯାଇଛନ୍। ଆଉ ସମ୍ବଲପୁର ମହୋତ୍ସବ, ରେଙ୍ଗାଲି ମହୋତ୍ସବ ସାଙ୍ଗେ ଜଡ଼ିତ ହେ, ତାଙ୍କରନୁ ବହୁତ କିଛି ଆମେ ଜାନିଛୁ, ଶିଖୁଛୁ, ଆଗକେ ବି ଶିଖମୁ। ଆଉ ଯେନ୍ ଜିନିଷଟା ସବୁନେ ନାଇଁ ମିଲେ, ସେଟା ସପନ ଦାଦାନେ ମିଲସି। ସେଟା ହଉଛି ଭଲ୍ କରି ବଡ଼ ଆର୍ଟିଷ୍ଟ ଆନୁଛୁ, ଯେନ୍ଟା କି ଆମର 12 ତାରିଖ ରୁକୁସୁନା ହେବେ। ନାହେଲେ ଆମର ଶୋଭାଯାତ୍ରାର ମୁଖ୍ୟ ଯେନ୍ତା ଆଗ ପିନ୍ଧନ୍ ପଟା ହଉ କି ଖାନା ପିନା ହଉ, ପିନ୍ଧନ୍ ପଟାରେ ଆମେ ପିନ୍ଧୁଥିଲା ଧୁତି, ଶାଢ଼ୀ, ଇଟା ଥିଲା ଆମର କଲଚର। ସେ ଭଲ୍ କରି କହ, ଆମର କଲଚର କେବୁ ଥିଲା, ଆମେ ସେଟାକେ ଭୁଲିଗଲା। ଏଛେନ୍ ପଖାଲ ଦିବସରେ ହେଲା, ପଖାଲ ଦିବସରେ ଖାଉଛେ, କିନ୍ତୁ ଏଟା ଆମର ଡେଲି ରୁଟିନ ରହେ। ସେନ୍ତା ଆମର ଯେନ୍ ମାନେ କୌଳିକ ବୃତ୍ତିରେ ଅଛନ୍, କୁମ୍ଭାର ଯଦି ମାଟି କାମ ନାଇଁ କରବା, ଆମର ଢୋଲ ମାନ୍ଦଲ କିଏ ବନାବା? ସେଥିର୍ ଲାଗି ଆମର ଗୁଟେ ସରକାରକେ ପ୍ରସ୍ତାବ ଯାଉ, ଯେନ୍ତା କଳାକାର ଭତ୍ତା ହଉଛେ, ସେନ୍ତା ଯେନ୍ମାନେ କୌଳିକ ବୃତ୍ତିରେ ଅଛନ୍, କୌଳିକ ବୃତ୍ତି ନାଇଁ ହେଲେ ଆମର ସଂସ୍କୃତି ବଞ୍ଚି ନାଇଁ ପାରେ। ଯେନ୍ମାନେ ଚମଡ଼ା କାମ କରୁଛନ୍, କିରଲ ଲଗାଉଛନ୍, ଆମର ଝାକରପାଲିରେ ଅଛନ୍, ଆମେ ତାଙ୍କୁ ସମ୍ମାନିତ ବି କରିଥିଲୁ। ତାଙ୍କର ଗୁଟେ ପଦ ଏଛେନ୍ ବି ମୋର୍ ମନେ ସୋର୍ ଅଛେ। ସେ କହେଲେ ଯେ କିଛି ଲୋକ୍ କହେସନ୍ ଯେ ଚମଡ଼ା କାମଟା ଛୋଟ କାମଟେ ବୋଲି। କିନ୍ତୁ ଯେନ୍ କାମଟା, ଯେନ୍ ବାଦ୍ୟ ନାଇଁ ହେଲେ ମା ସମଲେଇ ନେ ଭୋଗ ନାଇଁ ଲାଗେ, କୀର୍ତ୍ତନ ଥି ମହାପ୍ରଭୁ ନାଁ ଧରା ନାଇଁ ଯାଏ। ଯଦି ଏଇଟା ଯଦି ଛୋଟ କାମ ହେ ବେଲେ ସେଟା କାଁ ହେଲା ଯିବା? ସେଟା ଭାବିକରି ସେ ଯେ ବି ସେ କାମ କରୁଛନ୍, ସିଏ BA LLB on, ଇଟା ନୁହେଁ ଯେ ସେ ନାଇଁ ପଢ଼ି, ସେ ଚାହିଁଥିଲେ ବି ଅଲଗା ବୃତ୍ତିରେ ଯାଇଥିତେ, ତାର୍ନୁ ଭଲ୍ ଇନକମ୍ କରିଥିତେ, କିନ୍ତୁ ସେ ମୁଇଁ ମୋର୍ କାମକେ କରମି। ସେଥିର୍ ଲାଗି ଆଜକା ଝାକରପାଲି ବି ଆମର ଖିରଲ ଦେବାରେ, ଚମଡ଼ା ଦେବାରେ ଗୁଟେ ସ୍ୱତନ୍ତ୍ର ପରିଚୟ କରିଛେ ସେ ତାଙ୍କର ପରିବାର। ହେନ୍ତା ଆମର ଖାନା ପିନାରେ ବି କାଁ ଥିଲେ ଖାଏସାଁ ଆମେ, ପଖାଲ ରହେଲା, ଆମର ଖରା ଦିନେ ପଖାଲ ଖାଏସାଁ, ରାସଲଡୁ ଖାଏସାଁ, ସେଟା କାଁ ଥିଲେ ରାସଲଡୁ ଖାଏସାଁ, ପିଠା ମଡ଼ା କାଁ ଥିଲେ ଖାଏସାଁ, ସେଟା ବି ତାର ଉପରେ ଆଜ୍ଞା ମାନେ କହେବେ। ଆଉ ସଂସ୍କୃତିଟା ବଞ୍ଚାମା ବେଲେ କେନ୍ତା ବଞ୍ଚାମା? ଖାଲି ତ ଏନ୍ତା ଆମେ ମହୋତ୍ସବ କରିଦେଲେ ନାଇଁ ବଞ୍ଚି ପାରେ, ତାର୍ ଲାଗି ମାଧ୍ୟମ କାଣା? କଳାକାର ଆଉ ଆୟୋଜକ ଦୁହେଁ ଦୁହିକର୍ ଲାଗି ପରିପୂରକ। ଯଦି ଗୁଟେ ନାଇଁ ହେଲା, ଯଦି ଆୟୋଜକ ନାଇଁ ହେଲା, କଳାକାର କାଣା କରବେ? କଳାକାର ଯଦି ନାଇଁ ହେଲା, ଆୟୋଜକ କାଣା କରବେ? ଆୟୋଜକ ନାଇଁ ହେଇପାରେ। ସେଥିର୍ ଲାଗି କଳାକାର ମାନକର୍ ଲାଗି ବଞ୍ଚବାର୍ ଲାଗି କଳାକୃତିକି ଯେନ୍ ମାନେ ନଉଛନ୍, ତାକୁ ସରକାରୀ ସ୍ତରରେ କିଛି ଗୁଟେ ଯେନ୍ତା ଏବେ ସରକାରୀ ଭତ୍ତା ହଉଛେ, ସେଟାକେ ଆପ୍ଲାଏ କରୁନ୍। ଆପ୍ଲାଏରେ କିଛି ପ୍ରୋବ୍ଲେମ୍ ହେଲେ ଆମକୁ ବି କହୁନ୍। ଆର୍ ଯେନ୍ ମାନେ ବଞ୍ଚିତ ରହୁଛନ୍, ସେଥିର୍ ଲାଗି ସରକାରକେ ଗୁଟେ ଚାପ ସୃଷ୍ଟି କରୁନ୍। ଆଗାମୀ ଦିନରେ ଯଦି ଆମର ଆଡ଼ୁ ହେବା ଲାଗି ଆମେ ସେଟାକେ ଚେଷ୍ଟା କରୁଁ। ସେନ୍ତା ଆୟୋଜନ କମିଟି, ଆଜକା ସପନ ଦାଦା ଅଛନ୍, ସମ୍ବଲପୁର ମହୋତ୍ସବଟା ଜୋରଦାର ହଉଛେ। କାରଣ କେନ୍ ବର୍ଷ ଯଦି କିଛି ଅସୁବିଧା ହେଇଗଲା, ସେ କମିଟି ନାଇଁ ପାରବା। କିନ୍ତୁ ଯଦି ସରକାରୀ କିଛି ଆର୍ଥିକ ସହାୟତା ରହେତା, ସରକାର ଇନଭଲଭ ରହେତେ, ସବୁ ଆଞ୍ଚଳିକ କମିଟି ମାନଙ୍କୁ, ହୀରାକୁଦ ହଉ କି ରେଙ୍ଗାଲି ହଉ କି ଖେବରା ହଉ କି ଆମର ସବୁନେ ବହୁତ ଜାଗାରେ ଓଡ଼ିଶାରେ ଅଛେ ଯେ ସେମାନେ କେନ୍ତା କଲଚରାଲ ଟୁର୍ ଦଉଛନ୍, କେନେ କିଛି ଫାଇନାନ୍ସିଆଲ ସପୋର୍ଟ ଦଉଛନ୍। ସେନ୍ତା ଆମେ ଗୁଟେ ଦାବି ପତ୍ର ଦଉଁ ମିନିଷ୍ଟରକେ ଯେ ଆମର ଯେନ୍ତା ଆଞ୍ଚଳିକ ଉତ୍ସବ ମାନେ ହଉଛେ, ସେଥିର୍ କିଛି କିଛି ପଇସା ଆମକୁ ଆର୍ଥିକ ସହାୟତା ମିଲୁ। ଖାଲି ମହୋତ୍ସବ ବୋଲିକରି ନାଇଁ, ବଏଲ ଯାତ୍ରା ହଉ, ଆମର ମକର ଯାତ୍ରା ହଉ କି ଶିବରାତ୍ରି ହଉ, ଯେନ୍ଟା ଯେନ୍ ଗାଁର ଲାଗି ପରିଚିତ ହେଇଗଲା। ସେନ୍ତା ଆମର ଇନେ ରଜର ଛୁଟିର ଆମେ ଟିକେ ତାକେ କମ୍ ମାନୁଛୁଁ। ଯେନ୍ ଗାଁରେ ଯେନ୍ତା ସ୍ଥାନୀୟ ଅଞ୍ଚଳରେ ଯେନ୍ ପର୍ବକେ ଆମେ ମାନୁଛୁଁ, ପର୍ବପର୍ବାଣୀକେ ଲାଗି ବି ଆମେ ସ୍ଥାନୀୟ ହିସାବେ 4 ଦିନର ଛୁଟି ନେଇ ପାରମା, ଯେନ୍ଟାକି ସରକାରୀ ନିୟମ ବି ଅଛେ। ସେଟାକେ ଆମେ ସମସ୍ତେ ଏକଜୁଟ ହେଇକରି ଯେନ୍ ତିହାର ନୟାଗଡ଼ରେ ମାନଲେ, ସେଟା 2 ଦିନ ଅଧିକା ଛୁଟି ହଉ। ଯେନ୍ଟା ଖେବରାରେ ହେଲା, ସେ ଅଞ୍ଚଳରେ ଦିନେ 2 ଦିନ ଛୁଟି ହଉ। ଯେନ୍ ଅଞ୍ଚଳରେ ଯେନ୍ଟା କାର୍ଯ୍ୟକ୍ରମ ମାନେ ହଉଛେ, ସେଟାକେ ଆମେ ସରକାରୀ ଛୁଟିକେ ବି ଆମେ ଦେମା ବେଲେ ଲୋକ୍ ଇନଭଲଭ ହେଇପାରବେ, ଆଉ କାର୍ଯ୍ୟକ୍ରମଟା ଆଉ ଟିକେ ଉତ୍ସାହିତ ହେଇପାରବେ ଆୟୋଜକ କମିଟିକେ। ଇନ୍ତା ତ ଆଜ୍ ତ ଆମେ ଶୁନମୁ, ଆମ ସଂଗଠନ ତରଫରୁ ବି ପ୍ରଶାନ୍ତ ପଣ୍ଡା ଆଲୋଚକ ହିସାବେ ଅଛନ୍। ଆଉ ଇଥିଲାଗି ସବକୁ ମୋର୍ ଧନ୍ୟବାଦ ଯେ ସମସ୍ତେ ଆମକୁ ସହଯୋଗ କଲେ, ଆଗାମୀ ବର୍ଷ ବି ସହଯୋଗ କରବେ। ଇନ୍ତା ପ୍ରୋଗ୍ରାମଟା କାଣା କାଣା ଟିକେ ବେଟର ହେଇପାରବା, ସମସ୍ତେ ଆଲୋଚନା କରି ସାରଲା ବେଲେ ଆପଣମାନେ ବି ଆମକୁ ସଜେସନ୍ ଦେଇପାରବେ। ଏତିକି କହିକି ବାଣୀକୁ ବିରାମ ଦଉଛି।